ହାଏ ଫ୍ରେଣ୍ଡ, ନମସ୍କାର। ପୁଣି ଥରେ ଲାଲ ସିଂ ବ୍ଲଗକୁ ସ୍ୱାଗତ। ଆଉ ମୁଇଁ ଆଜି କେନ୍ ଆଡ଼େ ନେଇ ଯାଇନା, ତ ଖେତ୍ ଆଡ଼େ ବୁଲି ଆସଲି ଏଇଟା। ତ ଇନ ଆମର୍ ସୁନ୍ଦର ଜଙ୍ଗଲର ଭିଉ ଦେଖାମି ଆଜି। ତ ଦେଖନ୍, ଇଆଡ଼େ ବହୁତ ସୁନ୍ଦର ହେଇଛେ। ଆରୁ ଇଆଡ଼େ ଏଇଟା ଆମର୍ ଡୁଲି ମାନେ ଅଛେ, ଦେଖି ପାରୁଛନ୍। ତ ଦେଖମା ସୁନ୍ଦର ଭିଉକେ, ଦେଖନ୍ ଏଇଟା। କେତେ ସୁନ୍ଦର ଗଛ୍ ମାନେ ଅଛେ, ଦେଖି ପାରୁଛନ୍। ଏଟା ବହୁତ ସୁନ୍ଦର ସୁନ୍ଦର ହେଇକରି ଅଛେ। ଇଆଡ଼େ ଏଟା ବହୁତ ଦୂର ଜଙ୍ଗଲ ଲାଗିଛେ ଦର୍ଶକ ବନ୍ଧୁ, ଏଟା ଦେଖି ପାରୁଛନ୍। ତ ଇଆଡ଼େ ବି ଅଛେ, ଇଆଡ଼େ ଟିକେ ଏଟା ସୂର୍ଯ୍ୟ କିରଣ ନାଇଁ ପଡ଼ବା, ତ ସେଥିର୍ ଲାଗି ଅନ୍ଧାରିଆ ଦିଶୁଛେ ଏଟା। ଦେଖନ୍, ବହୁତ ବଡ଼ ବଡ଼ ଗଛ୍ ମାନେ ଅଛେ, ଦେଖି ପାରୁଛନ୍। ତ ମୁଇଁ ଆଜି କେନ୍ ଆଡ଼େ ନାଇଁ ଯାଇ, ତ ଫେର୍ ନୂଆ କଣ୍ଟେଣ୍ଟ ବନାବାର୍ ଲାଗି ସୁବିଧା ନାଇଁ ହେଲା। ଆଜି ଘରେ ଟିକେ କାମ ଥିଲା, ସେଥିର୍ ଲାଗି ମୁଇଁ ଖେତ୍ ଆଡ଼େ ଆସିକରି ଏଟା ଆପଣମାନକେ ଦେଖଉଛେଁ। ତ ଦେଖନ୍, ମୁଇଁ ଏଟା ଖେତ୍ ନୁ ବୁଲି ବୁଲି ଯାଉଛେଁ। ତ ଆମର୍ ଏଟା ଡୁଲି ଏ, ସିଆଡ଼େ ଦେଖମା ଆରୁ ଦେଖାବି ବନ୍ଧ ମାନେ ଆମର୍ ଯେନ୍ଟା ମାନେ ଅଛେ, ବନ୍ଧ ମାନେ ବି ଦେଖାମି। ଦେଖନ୍। ତ ଏଇଟା ପହଞ୍ଚି ଯାଇଛେଁ ଫାଇନାଲି ମୁଇଁ ବନ୍ଧକେ, ଆମର୍ ବନ୍ଧକେ ଦେଖୁଛନ୍ ଏଇଟା। ତ ବହୁତ ବଡ଼ ବନ୍ଧ ଏ, ଦେଖି ପାରୁଛନ୍। ଏଇଟା ବନ୍ଧ ଦେଖୁଛେଁ। ଏଟା ରୋଡ ଅଛେ, ବନ୍ଧ ହିରନେ ରୋଡ ଅଛେ ଏଟା। ଦେଖନ୍, ସିଆଡ଼କେ ସବୁ ଏଟା ଜଙ୍ଗଲ ଲାଗିଛେ। ଏଟା ଏତେ ବଡ଼, ବହୁତ ବଡ଼ ବନ୍ଧ ଏ। ଦେଖନ୍, ହିର୍ ଉପରେ ରୋଡ ଯାଇଛେ ଏଟା। ପୁରା ଜଙ୍ଗଲ ଆଡ଼କେ ବି ଯାଇଛେ ଆର୍ ସିଆଡ଼େ ବି ଯାଇଛେ। ଦେଖନ୍, ଏଟା ଜଙ୍ଗଲ ଭିତରେ ଅଛେ ପୁରା। ଦେଖନ୍, ଏଟା ସବୁ ଗଛ୍ ପତର୍ ମାନେ ଅଛେ ଏଟା। ସୁନ୍ଦର ସୁନ୍ଦର ଗଛ୍। ଦେଖନ୍। ତ ଦେଖି ପାରଲେ ବନ୍ଧକେ ଦର୍ଶକ ବନ୍ଧୁ, ଦେଖାଲି। ଆରୁ ମୁଇଁ କେନ୍ ଆଡ଼େ ନାଇଁ ଯେନ୍, ଖେତ ଆଡ଼ୁ ଏକା ଏଟା ଯାଇଥିଲି ଆର୍ ଆସଲି ଆର୍ ଆପଣକେ ବନ୍ଧ ଦେଖାଲି। ତ ଆଜିର ଭିଡିଓ କେନ୍ତା ଲାଗଲା କମେଣ୍ଟରେ କହେବେ, ଆର୍ ଭିଡିଓକେ ଗୁଟେ ଲାଇକ୍ କରବେ, ସେୟାର କରବେ, ଆରୁ ସବସ୍କ୍ରାଇବ୍ କରବେ, ବେଲ୍ ଅଲ୍ ନୋଟିଫିକେସନରେ କ୍ଲିକ୍ କରିଦେବେ। ତ ଧନ୍ୟବାଦ, ନମସ୍କାର, ଜୟ ଜଗନ୍ନାଥ, ଜୟ କଳାହାଣ୍ଡି।